ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଜିନିଷ୍ ପରିବର୍ତ୍ତନ ହେଇ ହେଇ ଯାଉଛେ, ଯେତେବେଲେ ନୂଆ ସରକାର ଆସିଛନ୍, ଟ୍ରିପଲ୍ ଇଞ୍ଜିନ୍ର ସରକାର, ମାନେ ମ୍ୟୁନିସିପାଲିଟିନୁ କେନ୍ଦ୍ର ଯାଏ ବିଜେପି ସରକାର, ଆମର ସୁନ୍ଦରଗଡ଼ କମ ସେ କମ। କାଏଁଯେ କି ପୌରପାଳିକାରେ ବି ବିଜେପି ସରକାର, ରାଜ୍ୟରେ ବି ବିଜେପି ସରକାର, ଆଉ କେନ୍ଦ୍ରରେ ବି ବିଜେପି ସରକାର। ଆପଣମାନେ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଆମେ ଶିଶୁ ଦିବସ ବିଷୟରେ କଥା ହେମା, ଆଜ୍ ଆମେ ଗୁରୁ ଦିବସ ବିଷୟରେ କଥା ହେମା। ଆପଣ ଜାଣିଛନ୍ ଯେ ସେପ୍ଟେମ୍ବର 5 ତାରିଖ ଦିନ ସର୍ବପଲ୍ଲୀ ରାଧାକୃଷ୍ଣନ, ଯିଏକି ଆମର ରାଷ୍ଟ୍ରପତି ଥିଲେ, ତାଙ୍କର ଜନ୍ମଦିନକେ ଆମେ ଗୁରୁ ଦିବସ ହିସାବରେ ପାଳନ କରସୁଁ। ଆଉ ନଭେମ୍ବର 14 ତାରିଖ ନେହେରୁର ଜନ୍ମଦିନକେ ଆମେ ଶିଶୁ ଦିବସ ରୂପରେ ପାଳନ କରସୁଁ। ଆଉ କାହାକେ ବତେଇ କାଜେ ବାକି ନି ରହି କି କେ ନି ଜାନି କାଏଁ ଯେ ଶିଶୁ ଆଉ ଗୁରୁଟା କେତେ ଜରୁରୀ ଦେଶ ଲାଗି। ଦେଶର ଭବିଷ୍ୟତ ହଉଛନ୍ ଶିଶୁ ୟା ଆଜିର ଛାତ୍ର, ଆଉ ତାଙ୍କେ ଯେ ଗଢ଼ୁଛେ ସେଟା ହଉଛେ ଗୁରୁ। କିନ୍ତୁ ଉଭୟକେ ସମ୍ମାନ ଦେବାର କଥା ନିହାତି ଜରୁରୀ। କିନ୍ତୁ ଏଖେନ୍ ଯେନ୍ ଏଖେନ୍ ନୂଆ ନୋଟିଫିକେସନ୍ ହେଇଛେ ରାଜ୍ୟରେ, ଆପଣଙ୍କର 16/12/2025ରେ ରାଜ୍ୟ ସରକାର ଗୁଟେ ଚିଠି କରିଛନ୍, ଚିଠି ସଂଖ୍ୟା ଆପଣଙ୍କର 23204। ସେ ଯେନ୍ ହଲିଡେ ଲିଷ୍ଟ ୟା ଅବଜରଭେସନ୍ ଲିଷ୍ଟ ସରକାର ଦେଇଛନ୍ ବିଦ୍ୟାଳୟ ମାନକେ, ସେନୁ ଗୁରୁ ଦିବସ ଆଉ ଶିଶୁ ଦିବସକେ ଟୋଟାଲି ବାଦ୍ ଦିଆଯାଇଛେ। ଆଘ ସେଟା ଅବଜରଭେସନ୍ ଡେଟ୍ ହିସାବରେ ଥିଲା। ଆପଣ ବି ଯେତେବେଲେ ପାଠ ପଢୁଥିବେ, ଯେନ୍ମାନେ ମୋର୍ ବୟସର ୟା ମୋର୍ନୁ ବଡ଼ ବୟସର, ସେମାନେ ନିହାତି ରୂପରେ ସେଦିନ ଅବଜରଭେସନ୍ ହଉଥିଲା, ମାନେ ପାଳନ ହଉଥିଲା। ଆପଣଙ୍କର ସେପ୍ଟେମ୍ବର 5ରେ ଗୁରୁ ଦିବସ ଆଉ ନଭେମ୍ବର 14ରେ ଶିଶୁ ଦିବସ। କିନ୍ତୁ ସେଟା ଏଖେନ୍ ଇ ସରକାର ସମୟଥି ସେଟାକେ ଉଠେଇ ଦିଆଯାଇଛେ। କେହି ଇଟା ଜାନି ବି ନି ପାରବାର୍, କେନ୍ତା ଜାନବେ? କାଏଁଯେ କି କୌଣସି ପେପରରେ, କୌଣସି ଟିଭିରେ ଇତାର ବିଷୟରେ ଲେଖା ନି ଯିବାର୍ ୟା ଆଲୋଚନା ଆପଣକେ ଦେଖା ନି ଯିବାର୍। ଆପଣକେ ଭାରତ, ପାକିସ୍ତାନ, ବାଂଲାଦେଶ ଇ ସବୁ ବିଷୟରେ ମାନେ ଫସେଇକିରି ରଖି ଦିଆଯାଉଛେ। କିନ୍ତୁ ଅନେକ ଗୁଡ଼ିଏ ଜିନିଷ୍ ଆପଣଙ୍କର୍ନୁ ମିଡ଼ିଆ ଲୁକେଇ ଦଉଛେ। ଇଟା କାଏଁ ଖବର ନୁହେଁ ଯେ ସ୍କୁଲ କ୍ୟାଲେଣ୍ଡରନୁ ଗୁରୁ ଦିବସ ଆଉ ଶିଶୁ ଦିବସକେ ବାଦ୍ ଦେଇ ଦିଆଯାଇଛେ? କାଁଯେ ଗୁରୁ ଦିବସ ପାଳନ ନି ହୁଏ, କାଁଯେ ଶିଶୁ ଦିବସ ପାଳନ ନି ହୁଏ ସ୍କୁଲଥି, ଯେନ୍ଟା କି ନିହାତି ଜରୁରୀ? ସରକାର ପକ୍ଷ ରଖିପାରନ୍ ଯେ କାଁଯେ ଜରୁରୀ। ଆମେ ଯଦି ବିଭିନ୍ନ ନେତାମାନଙ୍କର ଜନ୍ମଦିନ ପାଳନ କରିପାରମା, ହେଲେ ଶିଶୁ ଦିବସ କାଁଯେ ପାଳନ କରି ନି ପାରମା? କାଁଯେ ଆମେ ଗୁରୁ ଦିବସ ପାଳନ କରି ନି ପାରମା? ଯେତେବେଲେ ନେତାମାନଙ୍କର ଜନ୍ମଦିନ ପାଳନ କର୍ମା କହିକିରି କଂଗ୍ରେସ ସମୟରେ, ସେ ସମୟରେ ନେହେରୁକେ କହେଲେ ଯେ ଆପଣଙ୍କର ଜନ୍ମଦିନ ଆମେ ପାଳନ କର୍ମୁ, ତାଙ୍କର ସେତେବେଲେ ଭକ୍ତ ଥିବେ, ସେ କହେଲେ ଯେ ମୋର୍ ଜନ୍ମଦିନ କାଣା ପାଳନ କରବ, ସେଟାକେ ତୁମେ ଶିଶୁ ଦିବସ ହିସାବରେ ପାଳନ କର। ହେନ୍ତା ଡକ୍ଟର ସର୍ବପଲ୍ଲୀ ରାଧାକୃଷ୍ଣନ, ଯିଏକି ଆମର ରାଷ୍ଟ୍ରପତି ଥିଲେ, ତାଙ୍କର ଜନ୍ମଦିନକେ ଆମେ ଗୁରୁ ଦିବସ ହିସାବଥି ପାଳନ କରସୁଁ। ଗୁରୁମାନକେ ସମ୍ମାନ ଦେଇ କାଜେ, ଶିଶୁମାନକେ ସମ୍ମାନ ଦେଇ କାଜେ। ସେମାନେ ଜାନୁତ୍ ଗୁରୁ ଆଉ ଶିଶୁର ସମ୍ପର୍କକେ କହିକିରି। କିନ୍ତୁ ଏଖେନ୍ କାଏଁ ତର୍କ ଦେଖିକିରି, କାଏଁ ତର୍କ ଭାବିକିରି ସରକାର ଇ ଜିନିଷଟାକେ କ୍ୟାଲେଣ୍ଡରନୁ ବାଦ୍ ଦେଇଦେଲେ, ସେଟା ତ ମୁଇଁ ବୁଝି ନି ପାରବାର୍। ହୁଏତ ଛାତ୍ର ନେତାମାନେ ବୁଝୁଥାଇ ପାରନ୍, ସେମାନେ ତାଙ୍କର ପକ୍ଷ ରଖବେ। ହୁଏତ ଶିକ୍ଷକ ନେତାମାନେ ବୁଝୁଥାଇ ପାରନ୍, ସେମାନେ ତାଙ୍କର ପକ୍ଷ ରଖିପାରବେ। କିନ୍ତୁ ଯେନ୍ମାନେ ଭବିଷ୍ୟତ ବନଉଛନ୍, ସେ ଶିକ୍ଷକମାନେ ବି ଚୁପ୍ ଅଛନ୍। କାଁଯେ ସେଟା ତ ଭଗବାନ ହିଁ ଜାନେ, ୟା ସେମାନେ ନିଜେ ଉତ୍ତର ଦେବେ। ଦର୍ଶକ ବନ୍ଧୁ, ଖବର ଛୋଟ ହେଲେ ବି ଯଦି ଲୁକି ଯାଉଛେ, ଯଦି ଟିଭି ଥି ନି ଆସବାର୍, ନ୍ୟୁଜ୍ ଚ୍ୟାନେଲ୍ ଥି, ଯଦି ପେପର ମାଧ୍ୟମରେ ଆପଣଙ୍କର ନେ ନି ଆଏବାର୍, ଯଦି ସୋସିଆଲ ମିଡ଼ିଆ ମାଧ୍ୟମରେ ଆପଣଙ୍କର ନେ ନି ଆଏବାର୍, ବେଲେ ମୋର୍ ଦାୟିତ୍ୱ ପୁରାପୁରି ବନି ଯାଉଛେ ଯେ ଆପଣଙ୍କର ସାମ୍ନାଥି ତଥ୍ୟ ଆନିକରି ରଖିଦେବାର୍ ଯେ ଏନ୍ତା ସବୁ ଘଟଣା ଘଟୁଛେ। ଆପଣ ଜାନବାର୍ ନିହାତି ଜରୁରୀ ଯେ କାଣା ଚାଲିଛେ କହିକରି। ଆପଣଙ୍କର ମନ୍ ଥି ପ୍ରଶ୍ନ ଉଠବାର୍ ନିହାତି ଜରୁରୀ କି କାଁଜେ ବିଦ୍ୟାଳୟର ଯେନ୍ କ୍ୟାଲେଣ୍ଡର ନୁ ବାଦ୍ ଦିଆଯାଇଛେ ଶିଶୁ ଦିବସ ଆଉ ଗୁରୁ ଦିବସକେ? କାଁଜେ ମିଡ଼ିଆ ଇ ପ୍ରଶ୍ନ ସରକାରକେ ନି ପଚରାବାର୍? ମିଡ଼ିଆ ମେ ବି ଆଡଭର୍ଟାଇଜମେଣ୍ଟ ଲାଗି ପ୍ରଶ୍ନ ନି ପଚରାବାର୍, କିନ୍ତୁ ଯେହେତୁ ଆମେ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ନିଜକେ ନିଜକେ ଆମେ କହୁଛେଁ, ହେଥିର୍ ଲାଗି ଆମେ ତ ପ୍ରଶ୍ନ ପଚରାମୁ ନା ଯେ ସରକାର ୟା ଏଜୁକେସନ ଡିପାର୍ଟମେଣ୍ଟ, ଆପଣ ଉତ୍ତର ଦଉନ୍ ଯେ ଶିଶୁ ଦିବସ ଆଉ ଗୁରୁ ଦିବସକେ ଇ ଯେନ୍ ଅବଜରଭେସନ, ଯେନ୍ ପାଳନ ଡେଟ୍ ନୁ କାଁଜେ ବାଦ୍ ଦିଆଗଲା, କାଁଜେ ସ୍କୁଲ ଥି ଦୁଇଟା ଦିନକେ ପାଳନ କରା ନି ଯାଏ, ୟା ଭୁଲବଶତଃ ଟାଇପିଂ ମିଷ୍ଟେକ୍ ହେଇଯାଇଛେ ଇ ଚିଠିରେ, ସେ ତାର ନିଶ୍ଚିତ ଭାବରେ ଉତ୍ତର ଦେବେ କହିକରି ମୋର ଆଶା ଅଛେ। ପରବର୍ତ୍ତୀ ସମୟରେ ତାର ଉପରେ ଆହୁରି କଥା ହେମା। ଆଉ ନିଶ୍ଚିତ ଭାବରେ ଭିଡ଼ିଓ ଦେଖିଲା ବାଦ ଛାତ୍ର ନେତାମାନେ ଆଉ ଶିକ୍ଷକ ନେତାମାନେ ତାଙ୍କର ପ୍ରତିକ୍ରିୟା ଦେବେ ବୋଲି ଭାବୁଛେଁ। ଆପଣ ଯଦି ଇ ପ୍ରକାର ଲୁକି ଯାଉଥିବା ଖବର ବିଷୟରେ ଜାନିକେ ଚାହୁଁଛନ୍, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଇ ଭିଡ଼ିଓ ଯଦି ଭଲ୍ ଲାଗୁଛେ, ହେଲେ ଇ ଭିଡ଼ିଓର ଫେସବୁକ୍ ଲିଙ୍କ୍, ଇ ଭିଡ଼ିଓର ଆପଣଙ୍କର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।